ଦର୍ଶକ ବନ୍ଧୁ, ଆପଣମାନଙ୍କର ଲାଗି ମୁଇଁ ବଲାଙ୍ଗୀରରେ ବହୁତ ଆସିଛେଁ କି ଆପଣମାନଙ୍କୁ କିଛି ନୂଆ ଦେଖାମି ବୋଲିକରି। ଆଉ ଚଳିତ ବର୍ଷର ଶ୍ରାବଣ ମାସର ପ୍ରଥମ ସୋମବାର ମୁଇଁ ଆସିଛେଁ ବୌଦ୍ଧର ରେଘାମୁଣ୍ଡାକେ, ଯେନ୍ ଜାଗାରେ କି ମୁଇଁ ଆପଣଙ୍କୁ ଦେଖାମି। ଦେଖୁନ୍, ମୋର୍ ପଛଆଡ଼େ ଦୁଇଟା ପଥର ଠିଆ ଉଠିଛେ, ଯେନ୍ଟା କି ଆପଣ ଇତାକେ କହେସନ୍ ଡେଢ଼ସୁର ଭାଇବ ବୋଲିକରି। ଆର୍ ଇ ଜାଗାକେ ଚଢ଼ବାଟା ଏତେ ସହଜ କଥା ନାଇଁ ସେ। ମୁଇଁ ସିଧାସଳଖ ଆପଣଙ୍କୁ ପୁରା ଭିଡ଼ିଓଟାକେ ଆପଣଙ୍କର ସାମ୍ନାରେ ରଖୁଛେଁ। ଦେଖୁନ୍ କି ଇଟା ଗୁଟେ କେନ୍ତା କ୍ଲାଇମେଟ୍ ଭିତରେ ଅଛେ, କେନ୍ତା ପରିବେଶ ଭିତରେ ଅଛେ। ଆପଣମାନେ ଦେଖୁଥିବେ କି ଯେନ୍ ଆଡ଼େ ଦେଖିଲେ ବି ଖାଲି ଜଙ୍ଗଲ ଦିଶୁଛେ। ଜଙ୍ଗଲର ମଝିରେ ଏଇ ଗାଁଟା ଅଛେ, ଗାଁର ନାଁ ହଉଛେ ରେଘାମୁଣ୍ଡା, ଯେନ୍ଟା କି ଇଟା ଗୁଟେ ପ୍ରସିଦ୍ଧ, ମାନେ ଗୁଟେ ବହୁତ ଫେମସ୍ ହେ। ମୁଇଁ ଆପଣଙ୍କୁ ସିଧା ପିକ୍ଚର ଆପଣମାନଙ୍କୁ ଦେଖାଉଛେଁ, ଆପଣମାନେ ଜାନି। ଯେନ୍ ଆଡ଼େ ବି ଦେଖୁନ୍, ଆପଣଙ୍କୁ ଖାଲି ଜଙ୍ଗଲ ହିଁ ଜଙ୍ଗଲ ଦିଶୁଛେ। ଆଉ ଯେନ୍ ଜଙ୍ଗଲ କି ବହୁତ ମାନେ ଘଞ୍ଚ ଜଙ୍ଗଲ ଅଛେ, ଆପଣ ଇଟା ପାହାଡ଼ ଘେରା ଭିତରେ ଗୁଟେ ଏରିଆ ଅଛେ। ଆଉ ଇଟା ଯେନ୍ ଚଟାଙ୍ଗଟା ହଉଛେ, ଇଟା କେବଳ ଗୁଟେ ମାତ୍ର ଚଟାଙ୍ଗ, ବିରାଟ ଚଟାଙ୍ଗ ହେ। ଆଉ ଇ ଉପରକେ ଚଢ଼ବାଟା ଏତେ ସହଜ କଥା ନାଇଁ ସେ, ସମସ୍ତଙ୍କର ଲାଗି ବିଲକୁଲ ସମ୍ଭବ ନାଇଁ ସେ। ଯେନ୍ ମାନଙ୍କର ଛୋଟ କଲଜା, ଯେନ୍ ମାନଙ୍କର ସ୍ପନ୍ଦନ ବଢ଼ି ଯାଏସି, ନି ଚଢ଼ବାଟା ବେଟର ହେ। ମୁଇଁ ତ ଥରେ ଫିରି ଗଲି, ଦୁଇ ନମ୍ବର ଥର ରହିଯାଇଥିଲି ବାଟେ, ତଥାପି ଭାଇମାନଙ୍କର ଅନୁରୋଧ ଦେଖିକରି ମୁଇଁ ଉପରକେ ଚଢ଼ଲି। ଦେଖୁନ୍, ଇଟା ଗୁଟେ ଦେଖୁନ୍, ଆପଣ ଗୁଟେ ଚଟାଙ୍ଗଟେ ପୁରା ଠିଆ ଉଠିଛେ, କୌଣସି ପ୍ରକାର ସପୋର୍ଟ ନାଇଁ। ଯଦି ତଲକେ ଦେଖବେ, ତଲ ବି ମାନେ ସଂକୀର୍ଣ୍ଣ ଅଛେ। ତାର ସାଙ୍ଗେ ସାଙ୍ଗେ ଆପଣ ଇଟା ଦେଖୁନ୍, ଏଇ ଯେନ୍ ଦୁଇଟା ଚଟାଙ୍ଗ ଦିଶୁଛେ, ଇତାକେ କହୁଛନ୍ ଡେଢ଼ସୁର ଭାଇବ ବୋଲିକରି। ଇଥିଲାଗି ଡେଢ଼ସୁର ଭାଇବ ବୋଲି କହୁଛନ୍ କି ଦୁଇଟା ଚଟାଙ୍ଗ ଗୁଟେ ବିଚିତ୍ର ସ୍ଥିତିରେ ଠିଆ ଉଠିଛେ। ତାର ତଲେ ବି ଏନ୍ତା କିଛି ବେସ୍ ନାଇଁନ, ଯେନ୍ଟା କି ଏଡ଼େ ବଡ଼ ଚଟାଙ୍ଗଟେ ରହବାରଟା ବି ଏତେ ସହଜ କଥା ନାଇଁ ସେ। ଆପଣ ଗୁଟେ ନ ରାସ୍ତା ଅଛେ, ଯେନ୍ ରାସ୍ତାରେ ଆପଣମାନେ ଚଢ଼ି ପାରବେ। ଦେଖୁନ୍, ଇନ ଯଦି ଆପଣ ସାଇଡ୍କେ ଦେଖବେ, ସାଇଡ୍ ଆଡ଼ୁ ତ ବିଲକୁଲ ସମ୍ଭବ ଏକା ନାଇଁନ ଆପଣମାନେ ଉପରକେ ଚଢ଼ବେ ବୋଲିକରି। ମୁଇଁ ଆପଣମାନଙ୍କୁ ଦେଖାଉଛେଁ କିଛି ସେ ଗାଁର ଦୃଶ୍ୟଟା। ଦେଖୁନ୍, ଗାଁର ଦୃଶ୍ୟ ବି ଯଦି ଦେଖବେ, ମାନେ ଗୁଟେ ବସ୍ତିଟେ ଇନୁ ଖାଲି ଦିଶୁଛେ, ଖାଲି ମୋଟରସାଇକେଲ ମାନେ ଦିଶୁଛେ, ଯେନ୍ଟା କି ଆପଣଙ୍କ ଷ୍ଟାଣ୍ଡ ଦିଶୁଛେ। ମୁଇଁ ସିଧାସଳଖ ଭାବରେ ସେ ବିରାଟ ଚଟାଙ୍ଗର ମୁଇଁ ଉପରେ ଅଛେ। ଆମର ଭାଇମାନେ ବି ଦେଖୁନ୍ ଉପରକେ ଚଢ଼ିଛନ୍। ଆଉ ବହୁତ ଧନ୍ୟବାଦ ଭାଇମାନେ, ଆପଣମାନଙ୍କର ସାହସ। ଆଉ ମୁଇଁ ଦେଖାଉଛେଁ ସିଧାସଳଖ ଭାବେ, ଦେଖୁନ୍ କି ଭିଡ଼ିଓ ବି ଭିଜୁଆଲ ନେବାଟା ବି ସହଜ କଥା ନାଇଁ ସେ, ବହୁତ କଷ୍ଟ ହେ। ଆପଣମାନଙ୍କୁ ଦେଖାଉଛେଁ, ଦେଖୁନ୍ ସିଧା ମନ୍ଦିରର ଦୃଶ୍ୟ ମୁଇଁ ଆପଣମାନଙ୍କୁ ଦେଖାଉଛେଁ। ଦେଖିପାରୁଥିବେ ଭାଇ, ଯେନ୍ ମାନେ ବି ଶ୍ରାବଣ ଗାଧୁଛନ୍, କମ୍ ସେ କମ୍ ଇନକେ ଟିକେ ଆସୁନ୍। ଏଇଟା ବହୁତ ଦୁରିଆ ବି ନି ପଡ଼ବାର୍। ଆପଣ ଯଦି ଘଣ୍ଟାପଡ଼ାରୁ ଯଦି ଆସବେ, ପ୍ରାୟ ଏଇଟା 10 କିଲୋମିଟର ଭିତରେ ବୋଧ ହୁଏ ପଡ଼ୁଛେ। ଆଉ ଆଶା କରୁଛେଁ ସମସ୍ତ ଭାଇମାନେ ଆଇବେ। ଭାଇ, ଚଢ଼ିକି ଆଇଲ ତମେ? ଚଢ଼ିକି ଆଇଲ? ହେଁ? ଆଚ୍ଛା, କେନୁ ଆଇଛ ତମେ? ବଡ଼ବାହାଲ। ବଡ଼ବାହାଲ ବେଲେ କେନ୍ ଜିଲ୍ଲା? ବଲାଙ୍ଗୀର। ବଲାଙ୍ଗୀର ଜିଲ୍ଲା? ହଁ। ଏଥର ବଲାଙ୍ଗୀର ଜିଲ୍ଲାର କିଏ କିଏ ଅଛ ଭାଇମାନେ? ବଲାଙ୍ଗୀର ଜିଲ୍ଲା, ଏ ଦେଖୁନ୍ ବଲାଙ୍ଗୀର ଜିଲ୍ଲା। ବୋଲେ ବଲାଙ୍ଗୀର ଜିଲ୍ଲାର ମ୍ୟାକ୍ସିମମ୍ ଲୋକ ବହୁତ କେ ଆଇଛନ୍। ଆଜ୍ଞା ମାନେ ଏତେ ଆଇଛନ୍, ଏଟା କେନୁ ଆଇଛନ୍ ଆଜ୍ଞା? କଳାହାଣ୍ଡି, ଟୁନଲା କେସିଙ୍ଗାରୁ। କଳାହାଣ୍ଡି? ଆଜ୍ଞା। ଏଟା ପହଲା ଆଇଛନ୍ କି ଆଗରୁ କେବେ ଆଇଥିଲେ? ନାଇଁ, ପହଲା। ପହଲା ଆଇଛନ୍। କାଏଁ ନା ଆପଣଙ୍କ ନାଁ? ଆଜ୍ଞା, ଅଶୋକ ବାରିକ। ଅଶୋକ ବାରିକ। ଆପଣ ଏକଲା ଆଇଛନ୍ କି ପରିବାର ସହିତ? ନାଇଁ, ନାଇଁ, ଆମର ସେ ବାପା ଗୁଟେ ଅଛନ୍, ମୋର କାକା ସାଙ୍ଗେ ଆଇଛନ୍। ହଁ, ଏ ଆଜ୍ଞା। ହଁ। ଆଜ୍ଞା, ଆପଣଙ୍କର ନାଁ? ଦିନେଶ ସାହୁ। ଦିନେଶ ସାହୁ। ବାବୁ, ଉପରକେ ଚଢ଼ଲୁ, ଡର ନାଇଁ ଲାଗବାର? ହେଁ? ଉତରିବୁ କେନ୍ତା କରି? ଉତରିବୁ, ବାବା ସାଙ୍ଗେ ଉତରିବୁ? ଆଚ୍ଛା, ଆଚ୍ଛା। ବହୁତ ଧନ୍ୟବାଦ। ଦେଖୁନ୍, ସବୁ ଛୋଟ ଛୋଟ ଛୁଆମାନେ ବି ଚଢ଼ିଛନ୍, ଏମାନଙ୍କର କରେଜକେ କିନ୍ତୁ ମାନବାକେ ପଡ଼ବା। ମୁଇଁ ତ ଅଧା ବାଟେ ରହି ଯାଇଥିଲି ନ, କିନ୍ତୁ କିଛି ଭାଇ ରିକ୍ୱେଷ୍ଟ କଲେ କି ନାଇଁ, ଯଦି ନାଇଁ ଚଢ଼ବେ ବେଲେ, ଆପଣ ଯେନ୍ ଉଦ୍ଦେଶ୍ୟ ନେଇକରି ଆଇଛନ୍, ଏତେ ମାନେ ଆଶା ନେଇକି ଆଇଛନ୍ ନିଜର ଫ୍ରେଣ୍ଡ ମାନଙ୍କୁ ଦେଖାବାର୍ ଲାଗି, କାଣା ଦେଖାବେ ସେମାନଙ୍କୁ, ଆପଣଙ୍କୁ ଚଢ଼ବାର୍କେ ହିଁ ପଡ଼ବା ବୋଇଲେ ଯେତେବେଲେ ମୁଇଁ ଉପରକେ ଚଢ଼ଲି। କିନ୍ତୁ ଆଶା କରୁଛେଁ ଭାଇ, ଯେନ୍ ମାନେ ବି ବୋଲବମ୍ କରୁଛନ୍, କମ୍ ସେ କମ୍ ବୌଦ୍ଧ ମାନେ କହେଲେ ବଲାଙ୍ଗୀରରୁ ବୌଦ୍ଧର କଥା କହେଲେ ଏଟା ବେଶୀ ଡିଷ୍ଟାନ୍ସ ନାଇଁନ, ପ୍ରାୟ ଘଣ୍ଟାପଡ଼ାରୁ ଆପଣଙ୍କର 10ରୁ 15 କିଲୋମିଟର ଭିତରେ ବୋଧ ହୁଏ ପଡ଼ବା। ଆଶା କରୁଛେଁ ଆପଣମାନେ ନିଶ୍ଚିତ ଭାବେ ଆସବେ, ଏ ଜାଗାକେ ଦେଖବେ, ବୁଲି କିନ୍ଦ୍ରିକି ଯିବେ। ଦେଖଲା ପରେ ଆପଣଙ୍କର ଯେନ୍ ଭକ୍ତି ଭାବନା ଅଛେ, ଯେନ୍ ଆପଣଙ୍କର ଈଶ୍ୱର ଉପରେ ଯେନ୍ ବିଶ୍ୱାସ ଅଛେ, ଇ ଚଟାଙ୍ଗେ ଚଢ଼ଲା ପରେ ଈଶ୍ୱର ଉପରେ ଥିବାର ବିଶ୍ୱାସଟା ଆହୁରି ଆପଣଙ୍କର ଘନୀଭୂତ ହୋଇଯାଉଛେ, ଆହୁରି ବଢ଼ି ଯାଉଛେ କି ପ୍ରକୃତରେ ଈଶ୍ୱର ଅଛନ୍। ଦେଖୁନ୍, ମୁଇଁ ଯେତେବେଲେ ଚଢ଼ଲି, ଚାର୍ ଗୁଡ଼ିଆ ହେଇକି ଚଢ଼ଲି, ମୋର୍ ସାହସ ନି ଥାଇ ଠିଆ ଉଠବାର୍ ଲାଗି, କିନ୍ତୁ ଯୁବପିଢ଼ିକେ ଦେଖୁନ୍, ପୁରା ଠିଆଡ଼େ ଠିଆଡ଼େ ସେମାନେ ଉତରୁଛନ୍ ବି। ମାନେ ଇମାନଙ୍କର ସାହସକେ ତ ପୁରା ମାନବାର୍କେ ପଡ଼ବା। ଧନ୍ୟବାଦ ଭାଇ, କି ଆଶା କରୁଛେଁ ସମସ୍ତେ ନିଶ୍ଚିତ ଭାବରେ ଆଇବେ। ମୁଇଁ ଇନୁ କେନ୍ତା କରି ଉତରିମି, ମୋର୍ ଇଟା ମତେ ଗୁଟେ ଦୁଃଖର କଥା ହେଇଗଲାନ, ସବେ ଛାଡ଼ି ଛୁଡ଼ାଇ ପଲେଇ ଗଲେନ, ଉପରେ କିଛି ଭାଇମାନେ ଅଛନ୍, ତଥାପି ମୁଇଁ ଉତରିବାର୍ ଲାଗି ଚେଷ୍ଟା କରମି। ଭାଇମାନେ ଦେଖୁନ୍, ଏବେ ମୁଇଁ ଉପରେ ଅଛେଁ ସତ୍ କଥା, କିନ୍ତୁ ମୋର୍ ଅବସ୍ଥା ବହୁତ ସାଙ୍ଘାତିକ ହେ। ସାଙ୍ଗ ତ ନି ପାଇଲେ ଉତରେ ନି ପହେଲା କଥା। ଉପରେ ଦେଖୁନ୍ ଭାଇମାନେ ବି ଅଛନ୍, ସେମାନେ ବୋଧେ ମୋର୍ ମଜା ଦେଖବାର୍ ଲାଗି ଅଛନ୍ କାଏଁ, କିନ୍ତୁ ମୋର୍ ଆକ୍ଚୁଆଲି ସାହସ ନାଇନ। ଯେନ୍ ଭାଇର୍ ଗୁଟେ ହେଲେ ହାତ୍କେ ଧରିକିରି ଏକା ମତେ ଉତରିବାର୍କେ ପଡ଼ବା। ତ ଠିକ୍ ଅଛେ, ସାଥୀମାନେ, ଯେହେତୁ ଆମର୍ ପାଖେ ଈଶ୍ୱର ଶକ୍ତି ଅଛେ, ଈଶ୍ୱରଙ୍କର କୃପା ଅଛେ, ଆଶୀର୍ବାଦ ଅଛେ, ଆମର ତ ହେନ୍ତା କିଛି କ୍ଷୟକ୍ଷତି ନାଇଁ ହେବାର୍ ତାଲ୍ କି ଆଜ୍ ତକ୍ ଇନ କିଛି କ୍ଷତି ହେବାର ବି ସୂଚନା ନାଇଁନ। ଇନ ଈଶ୍ୱରଙ୍କର ପ୍ରକୃତର କୃପା ଛାୟା ରହେସି। ତ ସମସ୍ତେ ନିର୍ଦ୍ୱନ୍ଦ୍ୱରେ ଆସୁନ୍, ଆଉ ଉପରକେ ଚଢ଼ୁନ୍, ଆର୍ ଉପରୁ ଭଲସେ ଉତରୁନ୍। କୌଣସି ପ୍ରକାର ଚିନ୍ତା କରବାର୍ ନାଇନ, ସନ୍ଦେହ କରବାର୍ ନାଇନ। ଇଟା ହଉଛେ ଐଶ୍ୱରିକ ଶକ୍ତି ଆଏ, ଇଟା ମହାଦେବ ବାବାର କୃପା ଆଏ। ରହିଲି, thank you, ଧନ୍ୟବାଦ, ଜୟ ଜୁହାର।